ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ନାମ ଦଣ୍ଡଧର ପରାଭୂ। ଜଳନ୍ଧର ମୃତ୍ୟୁବରଣ କଲା, କିନ୍ତୁ ତାଙ୍କ ସ୍ତ୍ରୀ ବିଧବା କାହିଁକି ନ ହେଲା? ଜଳନ୍ଧର ସ୍ତ୍ରୀ ହଉଛନ୍ ତୁଳସୀ। ଆଜି ସେ ତୁଳସୀର କଥା ଟିକେ ହେମା। ଆଜି ତୁଳସୀର କଥା ଟିକେ ହେମା ରେ, ଚାଲ ଦେଖି ଯିମା। ବାବୁ ଗୋ, ପ୍ରକୃତେ ତୁଳସୀ ମାତା ହଉଛନ୍ ଲକ୍ଷ୍ମୀ ସ୍ୱରୂପିଣୀ। ହଁ। ଆଉ ପୂର୍ବ ଜନ୍ମର ପାପ ଯୋଗୁଁ ସେମାନେ ଗୋଟେ ଅସୁର କୁଳର ଜଳନ୍ଧର ରାକ୍ଷସକୁ ବାହା ହେଇଥିଲେ। ତ ଆଜି ସେ ଜଳନ୍ଧର ଏବଂ ମାତା ତୁଳସୀଙ୍କର କଥା ଟିକେ ହେମା। କାଇଁ ବୋଲୁଛ ପିଲା? क्या बोलेंगे? ଏ ଶୁଣ ଶୁଣ ସୁଜ୍ଞାଜନ, ଦେଇ କରି ମନ, ତୁଳସୀ କଥା ଚାହେଁ କର ହେ ଶ୍ରବଣ। ଏକ ଦିନ ତୁଳସୀ ଯେ ପତି ପ୍ରେମ ପାଇ ପହଞ୍ଚିଲେ ଘୋର ବନ ସ୍ଥଳେ ଦେଖ ଯାଇ। ଦିନେ ମାତା ତୁଳସୀ, ସେମାନେ ଯେତେବେଲେ ବାହା ନାଇଁ ହେଇଥେ, ତାଙ୍କର ପତି ପ୍ରେମ ପାଇଁ ସେମାନେ ବର ଖୋଜିବା ପାଇଁ ବାହାରି। ହଏ ଗୋ। ତ ଗଣେଶଙ୍କର ମାନସ ପୁତ୍ର, ଶିବଙ୍କର ମାନସ ପୁତ୍ର ହଉଛନ୍ ଗଣେଶ। ଗଣେଶ। ତ ଗଣେଶ ଦିନେ କାଣା କଲେ? କାଣା କଲେ ଗୋ? ଆଗୋ ଗଜାନନ ଲମ୍ବୋଦର ଘୋର ତପସ୍ୟାରେ ବସିଥିଲ ଦେଖ ଶୁଣ ସୁଘୋର ବନ ସ୍ଥଳେ। ତ ଯେତେବେଳେ ମାତା ତୁଳସୀ, ହଁ, ପତି ଖୋଜିବା ପାଇଁ ସେମାନେ ଘୋର ଅରଣ୍ୟରେ ବୁଲୁଥିଲେ। ହଁ ଗୋ। ତ ମହାଦେବଙ୍କର ମାନସ ପୁତ୍ର ଗଣେଶ, ହଁ, ଆଜିଠାରୁ ମୁଇଁ ବାଲ ବ୍ରହ୍ମଚାରୀ ହେଇଯିବି ବୋଲି କରି ଘୋର ତପସ୍ୟା କରୁଥିଲେ। ଆଚ୍ଛା। ତ ମାତା ତୁଳସୀ କାଣା କଲେ? କାଣା କଲେ? ଆଗୋ ତୁଳସୀ ଯେ ଯାଇ ଦେଖ ଗଣଙ୍କୁ ମିଳିଲା। ଗଣେଶଙ୍କ ଆଗେ ଦେଖ ପ୍ରେମ ଭିକ୍ଷା କଲା। ତ ଯେତେବେଲେ ପ୍ରଭୁ ଲମ୍ବୋଦର, ହଁ, ବାଲ ବ୍ରହ୍ମଚାରୀ ହେବି ବୋଲିକରି ଘୋର ତପସ୍ୟା କରିଥିଲେ। ହଏ ଗୋ। ତ ମାତା ତୁଳସୀ ଯାଇକରି ଗଣେଶଙ୍କୁ କହିଲେ, କାଣା? ଯେ ତମର ରୂପ ଯୌବନକେ ଦେଖିକରି ମୁଇଁ ବିଭୋର ହେଇଗଲି। ହଁ। ମତେ ତମେ ବାହା ହେଇ ପାରବ କି ବୋଲିକରି, ହଏ ଗୋ, ମାତା ତୁଳସୀ ଗଣେଶଙ୍କୁ କହିଲେ। କହିଲେ ଗୋ। ତ ଗଣେଶ କ୍ରୋଧ ହେଇଗଲେ। ହଁ। ଆଉ ତୁଳସୀକେ କାଁ କହିଲେ? କାଣା କହିଲେ? ଯେହେତୁ ମୁଇଁ ତମେ ଗୋଟେ ମୋର ମା ସଙ୍ଗେ ସମାନ। ହଁ। ଆଉ ମୁଇଁ ତମର ପୁଅ ସଙ୍ଗେ ସମାନ। ହଏ ଗୋ। ଆଜି ମୁଇଁ ଘୋର ତପସ୍ୟାରେ ବସିଥିଲି। ହଁ, ହଁ। ମୁଇଁ ତ ଯୁଗ ଯୁଗ ବାଲ ବ୍ରହ୍ମଚାରୀ ହେବି ବୋଲିକରି ଭାବୁଥିଲି। ହଏ। କିନ୍ତୁ ମୋର ତପସ୍ୟାକେ ତମେ ଆସିକରି ଭାଙ୍ଗି ଦେଲ। ଦେଲ। ଯ ମୁଇଁ ତମକୁ ବାହା ନାଇଁ ହେଇପାରେ ବୋଲିକରି ଯେତେବେଲେ ମନା କଲେ, ହଁ, ମାତା ତୁଳସୀ କାଣା କଲେ? କାଣା କଲେ ଗୋ? ଆଗୋ କ୍ରୋଧେ ଜର ଜର ଦେଖ ସେହି ମା ତୁଳସୀ। ଗଣେଶଙ୍କୁ ଶାପ ଦେଲେ କ୍ରୋଧରେ ସେ ଆସି। ଲମ୍ବୋଦର ଗଜାନନ, ଆଚ୍ଛା। ମାତା ତୁଳସୀଙ୍କର ପ୍ରେମ ଭିକ୍ଷାକେ ଧିକ୍କାର କରିଦେଲେ। ହଏ ଗୋ। ତମେ ତ ମୋର ମା ସଙ୍ଗେ ସମାନ, ହଁ। ଆଉ ମୁଇଁ ତମର ସଙ୍ଗେ କେନ୍ତା କରି ବିବାହ କରିବି? ହଏ ଗୋ। ତ ତୁଳସୀ କ୍ରୋଧ ହେଇକରି ଭଗବାନ ଗଣେଶଙ୍କୁ ଅଭିଶାପ ଦେଲେ। କାଏଁ ବୋଲି ଗୋ? ଯେନ୍ତା ତମେ ମୋର ପ୍ରେମ ଭିକ୍ଷାକେ ମନା କରୁଛ, ହଁ। ଆଜି ମୁଇଁ ତମକୁ ଅଭିଶାପ ଦଉଛେଁ, ହଁ। ତମେ ଦୁଇ ଦୁଇଟା ସ୍ତ୍ରୀର ସ୍ୱାମୀ ହେବ। ହଁ। ତ ଲମ୍ବୋଦରକେ ଯେତେବେଲେ ତୁଳସୀ ଅଭିଶାପ ଦେଲେ, ଆଚ୍ଛା। ପ୍ରଭୁ ଗଣେଶଙ୍କର ଦୁଇଟା ସ୍ତ୍ରୀ ହେଇଥିଲେ, ହଁ। ରିଦ୍ଧି ଏବଂ ସିଦ୍ଧି। ସିଦ୍ଧି। ତ ଯେତେବେଲେ ତୁଳସୀ ମାତା ଗଣେଶଙ୍କୁ ଅଭିଶାପ ଦେଲେ, ହଁ। ଗଣେଶ କ୍ରୋଧ ହେଇଗଲେ। ହଁ। ଆଗୋ କ୍ରୋଧେ ଜର ଜର ଦେଖ ସେ ଗଜାନନ, ତୁଳସୀକୁ ଶାପ ଦେଲେ କର ହେ ବରନ। ତ ଯେତେବେଲେ ପ୍ରଭୁ ଗଜାନନକେ ମାତା ତୁଳସୀ ଅଭିଶାପ ଦେଲେ, ହଁ। ଦେଲେ, ଦେଲେ। ତ ଗଜାନନ କ୍ରୋଧ ହେଇକରି ତୁଳସୀଙ୍କୁ ମଧ୍ୟ ଅଭିଶାପ ଦେଲେ। ତୁମେ ତ ବାଲ ବ୍ରହ୍ମଚାରୀ ହେବି ବୋଲିକରି ଘୋର ତପସ୍ୟାରେ ବସିଥିଲି। ହଏ ଗୋ। ତମେ ମୋର ତପସ୍ୟାକେ ଆସିକରି ଭଙ୍ଗ କରିଦେଲ, ହଁ। ମତେ ପିରତି ଦାନ ମାଗୁଛ। ଆଉ ଯେହେତୁ ମତେ ଦୁଇଟା ସ୍ତ୍ରୀର ଅଭିଶାପ ମଧ୍ୟ ଦେଇଛ, ଦେଇଛ। ମୁଇଁ ବି ତମକୁ ଅଭିଶାପ ଦେଲି, ହଁ। ତମେ ଦେବୀ କୁଳରେ ଜନ୍ମ ହେଲେ ମଧ୍ୟ ତମେ ଗୋଟେ ରାକ୍ଷସ କୁଳରେ ବାହା ହେବ। ହେବ। ତ ମାତା ତୁଳସୀଙ୍କୁ ଅଭିଶାପଟା ଲାଗିଗଲା। ହଁ। ତ ଯେତେବେଳେ ତୁଳସୀଙ୍କୁ ଗଣେଶ ଅଭିଶାପ ଦେଲେ, ହଁ, ସେ ଜଳନ୍ଧର ଅସୁରକୁ ତୁଳସୀ ବାହା ହେଇଗଲେ। ହଁ, ହଁ। ତ ତୁଳସୀ ମାତାଙ୍କର ଯେତେବେଳେ ଗର୍ବ ଚୂନା ହେଇଗଲା, ହଁ। ପ୍ରଭୁ ଗଣେଶଙ୍କୁ କ୍ଷମା ପ୍ରାର୍ଥନା କଲେ। ହଁ। ଯଦି ମୁଇଁ ଦେବୀ କୁଳରେ ଜନ୍ମ ହେଇକରି ଯଦି ମୁଇଁ ରାକ୍ଷସକୁ ବାହା ହେବି, ହଁ। ବୋଇଲେ ମୁଇଁ ମୁକ୍ତି କେନ୍ତା କରି ପାଇବି ବୋଇଲେ। ହଁ ଗୋ। ତ ଗଣେଶର କହିଲେ, କାଁ ବୋଇଲେ? ତମେ ପୂର୍ବ ଜନ୍ମରେ ଗୋଟେ ଗଛର ଉପରେ ଜନ୍ମ ହେବ। ଜନ୍ମ ହେବ। ଆଉ ସେଇ ପ୍ରଭୁ ନାରାୟଣ, ହଁ। ତମର ଉଦ୍ଧାର କରିବେ ବୋଇଲେ। କରିବେ, କରିବେ। ତ ପ୍ରଭୁ ନାରାୟଣ କାଣା କଲେ? କାଣା କଲେ? ଆଗୋ ଜଳନ୍ଧର ଅତ୍ୟାଚାର ସହି ନ ପାରିଲେ, ଜଳନ୍ଧର ରୂପ ଧରି ପ୍ରେମ ଭିକ୍ଷା କଲେ। ତ ଯେତେବେଲେ ମାତା ତୁଳସୀ ଜଳନ୍ଧର ଅସୁରକେ ବାହା ହେଲେ, ହଁ। ତ ସତୀ ସ୍ତ୍ରୀ ଥିଲେ ବୃନ୍ଦାବନ। ହଏ ଗୋ। ତୁଳସୀ। ହଁ। ତୁଳସୀ ଯେତେ ସତୀ ଥିଲେ, ଜଳନ୍ଧର ସେତେ ଉତ୍ପାତ ହେଉଥାଏ। ହଁ, ହଁ। ବୋଇଲେ କାଏଁ ଯେ? କାଏଁ ଯେ? ଯଦି ସ୍ତ୍ରୀ ଯଦି ସତୀ ଥିବା, ହଁ। ତାହାକେ ମାରବାର ଲୋକ କିଏ ନାଇଁ। ତାର ସ୍ୱାମୀ ଅମର ହେଇକରିଥିବେ। ମାତା ତୁଳସୀ ପତିବ୍ରତା ଥିଲେ ବୋଲିକରି ସେଇ ଜଳନ୍ଧର ଅନ୍ୟାୟ ଅତ୍ୟାଚାର କରି ବସିଲା। ହଁ। ତ ପ୍ରଭୁ ଗୋଳକ ବିହାରୀ ବିଷ୍ଣୁ ଚିନ୍ତା କଲେ, ହଁ, ହଁ। ଭଗବାନ ଯଦି ଦୁଷ୍ଟକୁ ଦଳନ ଏବଂ ସନ୍ଥକୁ ପାଳନ କରବା ନିମନ୍ତେ, ହଁ। କିଛି ବି କରିପାରସନ୍। ହଁ। ତ ଜଳନ୍ଧର ରୂପ ଧାରଣ କଲେ। କଲେ। ଆଉ ଇଆଡ଼େ ଶିବ ଏବଂ ଜଳନ୍ଧର ଯୁଦ୍ଧ କରୁଥିଲେ। ହଁ। ଆଉ ପ୍ରଭୁ ନାରାୟଣ ଜଳନ୍ଧର ବେଶ ଧାରଣ କରି କରି ମାତା ତୁଳସୀ ସଙ୍ଗେ ପ୍ରେମ ସମ୍ପର୍କ ରଖିଥିଲେ। ହଁ, ରଖିଥିଲେ। ତ ଯେନ୍ତା ସତୀ ପଣଟା ଭ୍ରଷ୍ଟ ହେଇଯାଉଛି, ହଁ। ଇଆଡ଼େ ମହାଦେବ ତାଙ୍କୁ ମାରିଥିଲେ। ମାରିଥିଲେ ଗୋ। ତ ଚିଠିରେ କାଁ ବୋଲି ଲେଖା ହେଇଥିଲା? କେ ଜାନେ ଗୋ। ଜଳନ୍ଧରର ମୃତ୍ୟୁ ବରଣ ହେଲା, କିନ୍ତୁ ତାଙ୍କର ସ୍ତ୍ରୀ ବିଧବା କାହିଁକି ହେଲେ ନାହିଁ? ତ ହଁ, ତ ଗଣେଶ ଅଭିଶାପ ଦେଇଥିଲେ ବୋଲିକରି ସିନା ମାତା ତୁଳସୀ ଜଳନ୍ଧରକେ ବାହା ହେଇଥିଲେ। ହଁ। କିନ୍ତୁ ଭଗବାନ ନାରାୟଣ ଯେତେବେଲେ ତାଙ୍କର ସଙ୍ଗେ ପ୍ରେମ ସମ୍ପର୍କ ରଖିଥିଲେ, ହଁ ଗୋ। ତ ମାତା ତୁଳସୀ କାନ୍ଦି କାନ୍ଦି ନାରାୟଣଙ୍କୁ କହିଲେ, ହଁ। ଯେହେତୁ ମୁଇଁ ଗୁଟେ ପତିବ୍ରତା ନାରୀ, ତମେ ଆସିକରି ମୋର୍ ସାଙ୍ଗେ ରତି ପ୍ରୀତି କଲ, ହଁ। ମୋର୍ ଆଉ ଇ କଳିଯୁଗରେ ମୋର୍ ଆଉ ମୁକ୍ତି ନାଇଁ ନ ବୋଇଲେ। ତ ପ୍ରଭୁ ନାରାୟଣ କହିଲେ, ହଁ। ତ ମୁଇଁ ତମର ଲାଗି ମୁଇଁ ବିଚାର କରମି। ହଁ। ତ ପ୍ରଭୁ ନାରାୟଣ ତାଙ୍କୁ ଗୁଟେ ଗଛର ଉପରେ ଜନ୍ମ ହେବ। ହେବ। ଆଉ ତମର ସଦା ସର୍ବଦା ତମର ତୁଳସୀ ପତ୍ର ସବୁବେଲେ ମୋର୍ କଳିଯୁଗରେ ଜଗନ୍ନାଥ ଧାମରେ ଲାଗୁଥିବା। ଆଉ ଗଣେଶ ଏବଂ ତୁଳସୀ ଝଗଡ଼ା ହେଇଥିଲେ, ହଁ। ବା କଳିଯୁଦ୍ଧ ହେଇଥିଲେ ବୋଲିକରି ଗଣେଶଙ୍କର ପୂଜାରେ ତୁଳସୀ ପତ୍ର ନାଇଁ ଲାଗେ। ନାଇଁ ଲାଗେ। ପ୍ରଭୁ ନାରାୟଣ ତାଙ୍କୁ ରକ୍ଷା କରିଥିଲେ ବୋଲିକରି, ହଁ। ମାତା ତୁଳସୀ ସବୁବେଲେ ସତୀ ହେଇକରି ରହିଥିଲେ। ହଁ, ଆଉ, ହଁ। ବିଧବା ନାଇଁ ହେଇଲାନ। ନାଇଁ ହେଇ। ନାନୀଲା। ଏହିପରି ଜାଣ ଆଜ୍ଞା ପୁରାଣ ବିଧାନ, ଭୁଲ ଥିଲେ କ୍ଷମା କର ଏ ସଭାର ଜନ। ଯଦି ନାରାୟଣ ଯଦି ମାତା ତୁଳସୀଙ୍କୁ ଯଦି ତାଙ୍କ ସାହାଯ୍ୟରେ କାମ ଲାଗୁଛନ୍, ହଁ। ବୋଇଲେ ତୁଳସୀ କାଣା ବିଧବା ହେଇପାରବେ କି? ନାଇଁ ଗୋ। ନାଇଁ ପୂଜା ଖାଇତେ। ତ ସେଇ କଳି ଯୁଗରେ ମା ବୃନ୍ଦାବତୀ, ହଁ। ମା ତୁଳସୀ ବୃନ୍ଦାବତୀ ରୂପରେ ଜନ୍ମ ହେଲେ। ହେଲେ। ଆଉ ସମସ୍ତଙ୍କ ଘରେ ସେମାନେ ପୂଜା ଖାଇଲେ। ଖାଉଛନ୍। ବିଷ୍ଣୁ ସଙ୍ଗେ ପ୍ରେମ ସମ୍ପର୍କ ରଖିଥିଲେ, ହଁ। ବୋଲିକରି ମାତା ତୁଳସୀ ଯୁଗ ଯୁଗ ପାଇଁ ସତୀ ସ୍ତ୍ରୀ ହେଇଗଲେ। ହଏ ଗୋ। ନନିଲ, ଇନେ ଭଗବାନକେ ତମେ ଯେତେ ଡାକଲେ ବି ନାଇଁ ଶୁନନ୍। କାଇଁ ହେଲା ଯେ? କାଇଁ ହେଲା ଯେ ନାଇଁ ଶୁନନ୍? କାଇଁ ହେଲା ଯେ? ଇଟା ହଉଛି କଲି ଯୁଗ। ହଁ। କଲି ଯୁଗେ କେବଳ ନାମ। ନାମ। ସତ୍ୟ ଯୁଗରେ ଧ୍ୟାନ। ଧ୍ୟାନ। ତ୍ରେତୟା ଯୁଗରେ ଯଜ୍ଞ। ଯଜ୍ଞ। ଦ୍ୱାପର ଯୁଗରେ ସେବା। ସେବା। କଲି ଯୁଗେ କେବଳ ନାମ। ନାମ। ତେଣୁ କରି କରି କଲି ଯୁଗ ଯଦି ଆମେ ମୁକ୍ତି ପାଇମା, ହଁ। ବୋଇଲେ ସେ ମହାମୃତ୍ୟୁଞ୍ଜୟ ମନ୍ତ୍ର ହରିନାମକେ ଟିକେ ଗାନ କର୍ମା ଗୋ ପିଲା। ଶୁଣୁଛ? ଓଏ, ଜାନଲୁ ଗୋ, ଏ ନନୀ। କାଇଁ ହେଲା? ଇ କଲି ଯୁଗେ ତମେ ଯଦି ମୁତି ହେବ। ହେ! ହେବି କରି ଗାଡ଼ ଛୁଆ। ମୁଇଁ ହେନ୍ତା କହିଲି କି ତମକୁ? ମୁକ୍ତି ପାଇବ, ମୁକ୍ତି ପାଇବ କହୁଛି। ଓହୋ, ମୁକ୍ତି। ହଁ। ହେ ମନ ଭଜୁଥା ତୁଇ ହରି ନାମରେ। ହେ! ଆରେ ହରେ କୃଷ୍ଣ ରେ ରାମ। ହେ ମନ ଜପୁଥା ତୁଇ ରାତି ଦିନରେ। ଇ ଶନି। ଆରେ ହରେ କୃଷ୍ଣ ରେ କୃଷ୍ଣ। ହେ ମନ ଭଜୁଥା ତୁଇ ହରି ନାମରେ, ହରେ କୃଷ୍ଣ ରେ ରାମ। ହେ ମନ ଜପୁଥା ତୁଇ ରାତି ଦିନରେ, ରାଧେ କୃଷ୍ଣ, ରାଧେ କୃଷ୍ଣ। ଭଜିଲେ ପାଇବୁ ଅଚଳ ଭକତି, ଜପିଲେ ପାଇବୁ ଅଚଳ ସମ୍ପତ୍ତି, ଅଚଳ ସମ୍ପତ୍ତି, ଅଚଳ ସମ୍ପତ୍ତି। ହେ ତୋତେ ନ ଦଣ୍ଡିବେ କାଳ ଯମରେ, ହରେ କୃଷ୍ଣ ହରେ ରାମ। ହେ ମନ ଜପୁଥା ରାତି ଦିନରେ, ରାଧେ କୃଷ୍ଣ, ରାଧେ କୃଷ୍ଣ। ଆର୍ କାଣା କରବୁ ପିଲା? ବୋଇଲେ ଚିଠି ତ ମତେ ଯେନ୍ ଗାଁ ଗଲେ ବି ଖାଲି ପୁରେଇ ଦଉଛନ୍। ଏବେ କେନ୍ ଗାଁ ଗୋଟେ ନାଚଲ ନ ମା? 39ଟା ଥିଲା। 39ଟା ଚିଠିର ଜବାବ ଦେଇକରି ଆସିଛେଁ। ଇ ଗାଁ ଥି ବି ଆଜି ହେନ୍ତା ଦେବା। ଏ ମାଇଟା ମୁଇଲା ମୁନ୍ଦାଲିଛେ। ଏ କି ନି ଆଜ୍ଞା? ଆମର୍ ଗାଁ ଆର୍ ଖିଆଲ କରି ଦେସୁ ଗୋ। ଆମର୍ ଗାଁ ପରେ ଗୋ। ଦେଖ ରେ, ଇଟା କେନ୍ତା ହେଲା? ହଁ। ମଲା ମୁନୁଷର ମୁଣ୍ଡ ହସ୍ଲା। ଏ ବୁଆ। ହଁ। ବୋଇଲେ ଇ ପ୍ରଶ୍ନ ମତେ ଗୁଟେ ଗାଁ ଥି ଏନ୍ତା ପଚରାଲା ଲେଖେ ଲାଗୁଛନ୍। ହଁ। ବୋଇଲେ ସେ ପ୍ରଶ୍ନର ଜବାବ ବି ଦେଇଥିଲି। ହଁ। ଦେଖ ରେ, ଇଟା କେନ୍ତା ହେଲା? ହେଲା। ମଲା ମୁନୁଷର ମୁଡ୍ ହସ୍ଲା। ହଁ। ଦେଖିକରି ଲୋକ୍ ହେଲେ କାବା। ଏ ବୁଆ। ଏନ୍ତା କଥା କେନ୍ତା ହେବା? ବାପ ରେ ବାପ। କାଁ ହେଲା ଯେ ବସୁଛ? ଏନ୍ତି କଥା ଶୁନଲେ ମୋକେ ବସେଇ ଦେନା ଭାଇ। ତମେ ତ ତମର କାମ ଢୋଲ ବଜଉଥିବ। ହଁ। ଯେନ୍ ଚିଠି ଆସିଛେ ମୁଇଁ ସିନା ଉତ୍ତର ଦେମି, ମତେ ନାଇଁ, ନାଇଁ, ହେଲେ ବି ଗୋ। କ୍ୟା ବାଲା ନୋ? ଦେଖ ରେ, ଇଟା କେନ୍ତା ହେଲା? ହଇ ଗୋ। ମଲା ମୁନୁଷର ମୁଡ୍ ହସ୍ଲା। ହଁ। ମଲା ଲୋକର ମୁଡ୍ ହସ୍ଲା। ଦେଖିକରି ଲୋକ୍ ହେଲେ କାବା। ହଁ, ହଁ। ଏନ୍ତା କଥା କେନ୍ତା ହେବା? ଆରେ, ଇ କଥାକେ ତମେ କହିଦେବ। ଦେଖମା ବୁଝାଇ ମାନେ। ହଁ। ନାଇଁ ଲୋ ବାନି। ହଏ ଗୋ। ଆଗୋ ପିତୃ ସତ୍ୟ ପାଲି ରାମ ଦେଖ ଗଲେ ବନକୁ। ରାମ ଲଇଖନ ସଙ୍ଗତେ ଘେନି। ଲିଖନ, ସମସ୍ତଙ୍କୁ ସମାନ। କର୍ମ ବଲେ ନେଲା ଜାନ, ସୀତା ନେଲା ରାବଣ। ତ ଯେତେବେଲେ ମନ୍ଥରା ଛଳନାରେ, ହଁ, ମହାରାଜ ସକାଲ ପାଇଲା ମାତ୍ରକେ ରାମ ଅଯୋଧ୍ୟାରେ ରାଜା ହେବାର ଥିଲା। ହଏ ଗୋ। ତ ମନ୍ଥରା ଛଳନା କରିଦେଲେ। ହଁ। ତ ମନ୍ଥରା ଛଳନାରେ, ହଁ, ମହାରାଣୀ କୈକେୟୀ ରାଜା ଦଶରଥକେ ଦୁଇଟା ବର ମାଗିଲେ। କାଏଁ କାଏଁ ବର ମାଗଲେ ଗୋ? ତମର ବଡ ପୁଅ ରାମଚନ୍ଦ୍ର ଯେ 14 ବର୍ଷ ବନବାସକେ ଯାଉ। ହଁ। ଆଉ ମୋର ସାନ ପୁଅ ଭରତ ଯେ ଅଯୋଧ୍ୟାରେ ରାଜା ହଉ। ହଁ। ତ ଇ କଥାକେ ମାନିକରି ରାମ, ଲକ୍ଷ୍ମଣ ଏବଂ ସୀତା ମାତା ଯେତେବେଲେ, ହଁ, ସେମାନେ ବନବାସ ଯାଇଛନ୍। ହଏ ଗୋ। ତ ବନବାସ କାଳରେ ସେଇ ରଙ୍କପତି ରାବଣ, ହଁ, ହଁ, ସୀତା ମାତାଙ୍କୁ ଚୋରି କରି କରି ନେଇଗଲା। ନେଇଗଲା ଗୋ। ତ ସୀତା ମାତାକେ ଯେତେବେଲେ ଚୋରି କରି କରି ନେଇଗଲା, ହଁ, ରାମ, ଲକ୍ଷ୍ମଣ କିଷ୍କିନ୍ଧାକେ ଯାଇକରି ସୁଗ୍ରୀ ସଙ୍ଗେ ମିତ୍ରତା କରି କରି, ହଁ, ସୁଗ୍ରୀର ଯେତେ ବି ସେନା ଥିଲେ, ହଏ ଗୋ, ତାଙ୍କର ବାନର ଦଲ ସମସ୍ତଙ୍କୁ ନେଇକରି ସେତୁବନ୍ଧ ନିର୍ମାଣ କରି ଲଙ୍କାକେ ଇଟା ଯାଇଛନ୍ ରାବଣକେ ଯୁଦ୍ଧ କରିବା ପାଇଁ। ହଁ, ହଁ। ତ ଅନେକ ରାବଣ ତ କେତେ ବଂଶ ଥିଲା ଜାଣିଛ? 18 ଗଣ୍ଡା କୁମର, 1300 ନାତି। କେତେ ଜଣକେ ରାମଚନ୍ଦ୍ର ବିନାଶ କରିଦେଲେ। ହଁ। ଶେଷକେ ମୁଖ୍ୟ ମୁଖ୍ୟ ପାଞ୍ଚ ଛଅ ଜଣ ବଚିଥିଲେ। ବଚିଲେ। ତ ରାବଣକେ ଚିନ୍ତା ହେଇଗଲା। ହଁ। ଆଗୋ କ୍ରୋଧେ ଜର ଜର ରାବଣ ଦେଖ ଇନ୍ଦ୍ରଜିତକୁ, ପେଶିଲା ଦେଖ ହୋ ନଣନ୍ଦେ ସେହି ରଣଭୂମିକୁ। ରାବଣଙ୍କର ସବୁଠାରୁ ବଡ ପୁଅ ହଉଛନ୍ ଇନ୍ଦ୍ରଜିତ। ଇନ୍ଦ୍ରଜିତ। ଇନ୍ଦ୍ରଜିତଙ୍କର ଅନ୍ୟ ନାମ ହଉଛି ମେଘନାଥ। ମେଘନାଥ। ଦିନେ ଇନ୍ଦ୍ର ସହିତ ଯୁଦ୍ଧ କରିଥିଲେ ରାବଣର ପୁଅ। ହଁ। ଇନ୍ଦ୍ରକେ ପରାସ୍ତ କରିଥିଲେ ବୋଲିକରି, ହଁ, ତାଙ୍କର ନାମ ସେଦିନ ଠାରୁ ଇନ୍ଦ୍ରଜିତ ହେଇଯାଇଥିଲା। ଇନ୍ଦ୍ରଜିତ ହେଲା ଗୋ। ତ ଯେତେବେଲେ ଇନ୍ଦ୍ରଜିତକେ ରାବଣ ପଠେଇଛନ୍ ରଣଭୂମିକେ, ହଁ, ଯୁଦ୍ଧ କରିବା ପାଇଁ। ବାବୁ, ତୁଇ ନି ଗଲେ କାମ ନି ପଡେ, ସବୁ ତ ଢିଡଫୁସଟା ମାନେ ସବୁ ମଲେ ନା। ହଁ। ଏଥର ତମେ ଯିବ। ତ ଇନ୍ଦ୍ରକେ ଦିନେ ଘୋର ତପସ୍ୟା କରିଥିଲେ। କେନ୍ ସମୟରେ? କେନ୍ ସମୟରେ? ଆଗୋ ଘୋର ତପ କଲେ ଇନ୍ଦ୍ର ଦେଖ ବ୍ରହ୍ମଦେବଙ୍କୁ, ଆଶୀର୍ବାଦ ଲାଭ କରିଲେ ଶୁଣ ଏଇ ଜ୍ଞାନକୁ। ତ ଦିନେ ବ୍ରହ୍ମଦେବକେ ଘୋର ତପସ୍ୟା କରିଥିଲା ଇନ୍ଦ୍ରଜିତ। ହଁ, ହଁ। ତ ଯେତେବେଲେ ଅସୁରମାନେ ଯଦି ଭଗବାନକେ ତପସ୍ୟା କରିବେ, ହଁ, ବଇଲେ ପହଲା ଅମର ବର ମାଗବେ। ସେମାନେ ଖାଲି ଅମର ବର ମାଗବେ। ଆମେ ଏଇ ତ୍ରିପୁରରେ ଆମେ ଅମର ହେଇକରି ରହେମା। ହଁ, ହଁ। ତ ବ୍ରହ୍ମା ଯେତେବେଲେ ତପସ୍ୟାରେ ସନ୍ତୁଷ୍ଟ ହୋଇକରି, ହଁ, ଇନ୍ଦ୍ରଜିତକେ ବର ଦେଇଥିଲେ, ହଁ, ମୋର ହସ୍ତରେ ତ କାହାକେ ଆଜି ପର୍ଯ୍ୟନ୍ତ ମୁଇଁ ଅମର ବର ନେଇ ଦେବା। ହଁ। ସେଟା ନିୟମର ବିରୋଧ ହେଇକି ଯିବା। ହଁ, ହଁ। ତ ତତେ ଯଦି ବର ମାଗବା, ହଁ, ହଁ, ବେଲେ ଅନ୍ୟ କୌଣସି ବର ମାଗ। ହଁ, ହଁ। ବର ଦେଇ ପାରମି ବଇଲେ। ତ ଇନ୍ଦ୍ରଜିତ କାଏଁ ବଇଲା? ଯିଏ ଯଦି, ବ୍ରହ୍ମା ବର ଦଉଛନ୍ ଟା ଇନ୍ଦ୍ରଜିତକେ। ଯିଏ ଯଦି 14 ବର୍ଷ ଖାଇ ନି ଥିବା, ହଁ, ଯିଏ ଯଦି 14 ବର୍ଷ ଶୋଇ ନି ଥିବା, ହଁ, ଯିଏ ଯଦି 14 ବର୍ଷ ତାଙ୍କର ସ୍ତ୍ରୀ ସଙ୍ଗେ ପ୍ରେମ ନାଇଁ କରିଥିବା, ହଁ, ବୋଲେ ତାର ହସ୍ତରେ ତୋର ମୃତ୍ୟୁ ହେବା ବୋଲିକରି ବ୍ରହ୍ମା ବର ଦେଇଥିଲେ ଇନ୍ଦ୍ରଜିତ। ହଁ, ହଁ। ତ ଭଗବାନ ଲକ୍ଷ୍ମଣ ରାମ ସଙ୍ଗେ ଯେତେବେଲେ ବନବାସ ଯାଇଥିଲେ, ହଁ, ରାମକେ ତ ଜଣେ ଲୋକ ଯାଇଥିଲେ ବି ଲଢ଼ିଥିତା, କିନ୍ତୁ ଲକ୍ଷ୍ମଣ କାଏଁ ଗଲେ? ଇନ୍ଦ୍ରଜିତକେ ବଧ କରବା ଲାଗି। 14 ବର୍ଷ ରାମଚନ୍ଦ୍ର ସଙ୍ଗେ ଲକ୍ଷ୍ମଣ ଖାଇ ନାଇଥେ, 14 ବର୍ଷ ଲକ୍ଷ୍ମଣ ଶୋଇ ନାଇଥେ, ହଁ। 14 ବର୍ଷ ତାଙ୍କର ପତ୍ନୀ ସଙ୍ଗେ ପ୍ରେମ ସମ୍ପର୍କ ରଖି ନାଇଥେ ବୋଲିକରି ଇନ୍ଦ୍ରଜିତକେ ବଧ କରିପାରିଲେ। ହଁ। ଆଗୋ ରାମ ଲକ୍ଷ୍ମଣ ଯେ ଦୁଇ ଦେଖ ଇନ୍ଦ୍ରଜିତକୁ, କାଳ ଯେତେବେଳେ ଲକ୍ଷ୍ମଣ ସଙ୍ଗେ ଇନ୍ଦ୍ରଜିତ ଯୁଦ୍ଧ ହେଇଛେ, ହଁ। ସେଇ ପ୍ରଭୁ ଲକ୍ଷ୍ମଣ କାଣା କଲେ? କାଣା କଲେ ଗୋ? ଇନ୍ଦ୍ରଜିତକେ ବଧ କରିଦେଲେ। ହଁ। ଆର୍ ତାଙ୍କର ଟଣ୍ଟିକେ ଯେତେବେଳେ କାଟି ଦେଇଛନ୍, ହଁ ଗୋ। ତାଙ୍କର ଟଣ୍ଟିଟା ଯାଇକରି ଲଙ୍କାଗଡ଼ରେ ପହଞ୍ଚି ଯାଇଛେ। ପହଞ୍ଚିଗଲା। ଇନ୍ଦ୍ରଜିତଙ୍କ ସ୍ତ୍ରୀର ନାମ କାଣା ଜାଣିଛ? କାଣା ଗୋ? ତାଙ୍କର ନାମ ହଉଛି ସୁଲୋଚନା। ସୁଲୋଚନା। ଆଗୋ ସୁଲୋଚନା ଦେଖି ଚକିତ ସେହି କଟା ମୁଣ୍ଡକୁ, କେ ଅବା ମାରିଛି ଦେଖରେ ମୋର ପ୍ରାଣ ବନ୍ଧୁକୁ। ନାନୀଲୋ, ବୋଲ। ଯେତେବେଳେ ଇନ୍ଦ୍ରଜିତର ଟଣ୍ଟିକେ ପ୍ରଭୁ ଲକ୍ଷ୍ମଣ କାଟି ଦେଇଛନ୍, ହଁ। ଲଙ୍କାଗଡ଼ରେ ତାଙ୍କର ଟଣ୍ଟିଟା ପଡ଼ିଗଲା, ହଁ। ଆର୍ ତାଙ୍କର ଶରୀରଟା ରଣଭୂମିରେ ପଡ଼ିଛେ। ପଡ଼ିଛେ ଗୋ। ତ ଲଙ୍କାଗଡ଼ରେ ତାଙ୍କ ସ୍ତ୍ରୀ ସୁଲୋଚନା ଦେଖିକରି ଚକିତ ହେଲେ। ଚକିତ ହେଇଗଲେ। ମୋର ସ୍ୱାମୀକେ ତ ବ୍ରହ୍ମଦେବ ବର ଦେଇଥିଲେ, ଦେଇଥିଲେ। ଯେ କିଏ 14 ବର୍ଷ ଖାଇ ନାଇଥିବା, ହଁ। କିଏ 14 ବର୍ଷ ଶୋଇ ନାଇଥିବା, ହଁ। ଆଉ କିଏ 14 ବର୍ଷ ତାଙ୍କ ସ୍ତ୍ରୀ ସଙ୍ଗେ ପ୍ରେମ ନାଇଁ କରିଥିବା। ହଁ, ହଁ। ତ ଏନ୍ତା ବୀର ପୁରୁଷ କିଏ? କିଏ? ମୁଇଁ ଟିକେ ସେ ବୀର ପୁରୁଷକୁ ଦେଖବାର୍ ଲାଗି ଚାହେଁବି। ହଁ, ହଁ। ବଏଲେ। ବଏଲେ? ଆଗୋ ଶ୍ୱଶୁଙ୍କର ଠାରୁ ଆଦେଶ ପାଇ ସେ ସୁଲୋଚନା ରଣଭୂମିକୁ ଚାଲିଗଲା, ଆହା କେଡ଼େ ରଚନା। ତ ସୁଲୋଚନାଙ୍କର ଶ୍ୱଶୁର ହଉଛନ୍ ରାବଣ। ରାବଣଙ୍କୁ ଆଦେଶ ମାଗିକରି ସୁଲୋଚନା କାଣା କହିଲେ? ଯେନ୍ ବୀର ପୁରୁଷ ମୋର୍ ସ୍ୱାମୀକେ ମାରିଛନ୍, ସେ ବୀର ପୁରୁଷକେ ଟିକେ ମୁଇଁ ଦେଖବା ଲାଗି ଚାହୁଁଛେ ବଏଲେ। ତ ରାବଣ ଯେତେବେଲେ ଆଦେଶ ଦେଲେ, ରାବଣ ତୁଇ ରାବଣ ହେଲେ 10 ଟଙ୍କା ମାରି ପାରଲୁ ନାଇଁ କି? ରାବଣ ଯେତେବେଲେ ଆଦେଶ ଦେଲେ, ସେଇ ସୁଲୋଚନା ଯାଇଛେ ରଣଭୂମିକୁ, ଭଗବାନ ଲକ୍ଷ୍ମଣକେ କେନ୍ତା କରି ଟିକେ ଦେଖିମି ବୋଲି କରି। ତ ଇଆଡ଼େ ବାନର ଦଲ ମାନେ ଦେଖିକରି କେନ୍ତା ହିସାବରେ ଯାଇଥିଲେ ଜାଣିଛ? ଆଗ କାଲରେ ଯେନ୍ତା ବିହା ଚୁରା କରୁଥିଲେ। କଟ୍ କରି ଚାଲ ଆଜ୍ଞା। ହଏ ଗୋ, ହଏ ଗୋ। ହଁ ବାବୁ। ତ ଇ ସୁଲୋଚନା ତ ତାକର ଶ୍ୱଶୁରକେ ରାବଣକେ ଆଦେଶ ମାଙ୍ଗଲେ ଯେ କେନ୍ ବୀର ପୁରୁଷ ମୋର୍ ସ୍ୱାମୀକେ ମାରିଛେ, ହଁ। ମୁଇଁ ତାକେ ଟିକେ ଦେଖବାର ଅଛେ ବୋଲିକରି। ଯେ ସେ ସୁଲୋଚନା ଏଖନା ଗଲେ, କେନ୍ତା କରି ଗଲେ କି ତାକର ସାଙ୍ଗେ କିଏ କିଏ ଯାଇଥିଲେ? ସୁଲୋଚନା ଜଣେ ଲୋକ ରଣଭୂମିକେ ଟୁକେଲ ଲୋକ ଯିବେ କେଁ? ଆଗ ପୂର୍ବରେ ଯେନ୍ତା ମା ମାନକେ ବିହା ଚୁରା କରି କରି ଆଗ ପୂର୍ବରେ ଛାଡ଼ବାକେ ଆସୁଥିଲେ କନ୍ୟାକୁ, ହଁ, ହଁ। ଦୋଲି ଫାନ୍ଦି କରି ଛାଡ଼ି ଆସୁଥିଲେ। ସେଇ ପ୍ରକାରେ, ହଁ। ସୁଲୋଚନାକେ ଦୋଲି ଫାନ୍ଦି କରି ତାଙ୍କର ଲଙ୍କାର ସେନାମାନେ ରଣଭୂମିକେ ନଉଛନ୍। ନଉଛନ୍। ତ ଇଆଡ଼େ ରାମଚନ୍ଦ୍ରଙ୍କର ସେନା ହନୁମାନଙ୍କର ମାନେ, ହଁ, ହଁ। ଦେଖିଲେ ଆଉ ଆଶ୍ଚର୍ଯ୍ୟ ହେଇଗଲେ। ଆଉ ସେମାନେ ଏଇଟା ସୀତା ମାତାକେ ରାବଣ ଫିରେଇ ଦଉଛି, ଯେହେତୁ ଇନ୍ଦ୍ରଜିତକେ ମାରି ସାରିଲା କେ। ହଁ। ଆଉ ବାନର ମାନେ କାଣା ଭାବଲେ? କାଣା ଭାବଲେ? ଯଦି ରାବଣ ଯଦି ଆଗେ ଯଦି ଇ କଥା ଭାବିଥିତା, ରାବଣ ଯଦି ଇ କଥା ଆଗେ ଭାବିଥିତା, ହଁ। ବେଲେ ଇ ଏଡ଼େ ବଡ଼ ସେନା ତାର ନଷ୍ଟ ନାଇଁ ହେଇଥିତା। ରାବଣର ଲଙ୍କା ମଧ୍ୟ ନଷ୍ଟ ନାଇଁ ହେଇଥିତା। ହଁ। ଇହାଦେ ଇନ୍ଦ୍ରଜିତକେ ମାରି ସାରିଲା ପରେ ସେଇ ସୀତା ମାତାଙ୍କୁ ଛାଡ଼ି ଆଣୁଛେ ବୋଲିକରି ଇଟା ବାନର ଦଲ ମାନେ ବିଚାର କରି। ହଁ, ହଁ। ତ ଯେତେବେଲେ ସେ ପାଦ ପାଲିଙ୍କରୁ ସେ ସୁଲୋଚନା ଓହ୍ଲେଇ ପଡ଼ଲେ, ହଏ ଗୋ। ତ ହନୁମାନଙ୍କର ମାନେ ଦେଖିକରି କାବା ହେଇଗଲେ। ହଁ। ବୋଇଲେ କାଣା ହେଲା ଜାଣିଛ ମାନେ? କାଣା ହେଲା ଗୋ? ବୋଇଲେ ସେମାନେ ଭାବୁଥିଲେ ଯେ ସୀତା ମାତାଙ୍କୁ ଛାଡ଼ି ଆଣୁଛନ୍। ହଁ। ଇଆଡ଼େ ଦେଖିଲା ବେଲେ ସୁଲୋଚନା ଦେଖି ଆସୁଛନ୍। ହଏ ଗୋ। ତ ସୁଲୋଚନାକେ ଯାଇକରି ରାମଚନ୍ଦ୍ରଙ୍କର ସେନା ମାନେ ପଚରାଲେ, ହଁ। ଯେ ତମେ କାଇଁ ହେଲା ଯେ ଆସିଛ ଗୋଟେ ଜଣେ ଟୁକେଲ ଲୋକଟେ ବୋଇଲେ। ହଁ। ତ ସୁଲୋଚନା କାଇଁ ବୋଇଲେ, ମୋର୍ ସ୍ୱାମୀକେ ଯିଏ ମାରିଛେ, ସେ ବୀର ପୁରୁଷକେ ମୁଇଁ ଟିକେ ଦେଖିବି ବୋଇଲେ। ତ ଇଆଡ଼େ ବାନର ଦଲ ମାନେ ମନା କରୁଛନ୍। ପ୍ରକୃତେ ତମେ କାଣା ଇନ୍ଦ୍ରଜିତର ସ୍ତ୍ରୀ ହେଇଥିବ? ହଁ। ଯଦି ତମେ ଇନ୍ଦ୍ରଜିତର ସ୍ତ୍ରୀ ଆଏ, ଯଦି ତମର ସ୍ୱାମୀର ତାର ଯଦି ଶରୀରକେ ଦେଖବାର ଅଛି, ହଁ। ବୋଇଲେ ତମର ସ୍ୱାମୀର କଟା ମୁଣ୍ଡକେ କହ, ଇ କଟା ମୁଣ୍ଡ ଯଦି ଇ ପାଖେ ହସବା, ହଁ। ବୋଇଲେ ତ ଆମେ ବିଶ୍ୱାସ କରମୁ ଯେ ତମର ସ୍ୱାମୀ ଆଏ ବୋଲିକରି। ହଁ, ହଁ। ତାପରେ ଆମେ ଆମର ଲକ୍ଷ୍ମଣ ସଙ୍ଗେ ତମେ ଭେଟ ସାକ୍ଷାତ କରିଦେମୁ। ହଏ ଗୋ। ବାବୁ ଗୋ, ମୋର ବାର ଧ୍ୟାନ ଦିଅ। ହଁ। ତ କାଣା ହେଲା ଜାଣିଛ? କାଣା ହେଲା ଗୋ? ଯେତେବେଲେ ସୁଲୋଚନା ନାରୀ, ହଁ। ଯଦି କାୟ ମନ ବାକ୍ୟରେ ଯଦି ମୁଇଁ ସତୀ ସ୍ତ୍ରୀ ଏ, ହଏ ଗୋ। ବୋଇଲେ ଆଜି ମୋର ସ୍ୱାମୀର କଟା ମୁଣ୍ଡ ନିଶ୍ଚିନ୍ତ ଭାବରେ ହସବା। ହଁ। ଆଗୋ ସୁଲୋଚନା ଦେଲେ ଆଦେଶ, ସେହି କଟା ମୁଣ୍ଡକୁ ତିନି ଥର ହସିଥିଲା ଦେଖ ରାମାୟଣକୁ। ସୁଲୋଚନା ନାରୀ। ହଁ। ସେ ତାଙ୍କର ସ୍ୱାମୀର କଟା ମୁଣ୍ଡ ଅଲଗେ ପଡ଼ିଥାଏ। ହଏ ଗୋ। ତ ସେଇ କଟା ମୁଣ୍ଡକେ ଆଦେଶ ଦେଲେ ସୁଲୋଚନା। ହଁ। ଆଜି ଯଦି କଟା ମୁଣ୍ଡ ଯଦି ହସବା ବେଲେ ତ ପ୍ରକୃତ ମୁଇଁ ପତିବ୍ରତା ନାରୀ। ହଏ, ହଏ। ତ ଯେତେବେଲେ ଆଦେଶ ଦେଲେ ତାଙ୍କର ସ୍ୱାମୀର କଟା ମୁଣ୍ଡକେ, ହଁ। ତିନି ଥର ହା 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 କରି ହସିଥିଲା ଇନ୍ଦ୍ରଜିତର କଟା ମୁଣ୍ଡ। ହଁ। କେନ୍ ଗୋଟେ? ରଶ୍ମିତା। ହସ୍ମିତା। ହସ୍ମିତା। ଯେ ଇ ତମର ସାଙ୍ଗ ମାନକେ କହେବ ଯେ 50-50 ନି ଆନବେ, ଟିକେ 10-20 ବଢ଼େଇ କରି ଆନବେ, ଯ। ଇଟା କଣ ଲୋଭିଆ ପିଲାଟି। ତ ଯେତେବେଲେ ସୁଲୋଚନା କହିଥିଲା ତାଙ୍କର ସ୍ୱାମୀର କଟା ମୁଣ୍ଡ, ହଁ, ହଁ। ଯେ ତିନି ଥର ଇନ୍ଦ୍ରଜିତର କଟା ମୁଣ୍ଡ ହସିଥିଲା। ହସିଥିଲା। ତ ଚିଠିରେ କାଁ ବୋଲି ଲେଖା ହେଇଛି କହ। ଦେଖ ରେ, ଇଟା କେନ୍ତା ହେଲା, ମଲା ମନୁଷର ମୁଣ୍ଡ ହସଲା। ବୋଇଲେ ଇନ୍ଦ୍ରଜିତ ମାରଲା ଯେ ତାର ମୁଣ୍ଡ ହସଲା। ହଁ। ଦେଖିକରି ଲୋକେ ହେଲେ କାବା, ଏନ୍ତା କଥା କେନ୍ତା ହେବା? ପହିଲେ ଯେତେବେଲେ ଇନ୍ଦ୍ରଜିତର କଟା ମୁଣ୍ଡଟା ହସିଥିଲେ, ହଁ। ବାନର ଦଳ ଦେଖିକରି ଆଶ୍ଚର୍ଯ୍ୟ ହେଇଗଲେ। ଆଶ୍ଚର୍ଯ୍ୟ ହେଇଗଲେ ଗୋ। ଆଉ ବାନର ଦଳ ବିଶ୍ୱାସ କଲେ, ହଁ। ଯେ ଇଟା ପ୍ରକୃତ ଇନ୍ଦ୍ରଜିତଙ୍କର ତାଙ୍କ ସ୍ତ୍ରୀ ଆସିଛନ୍। ହଏ ଗୋ। ବଇଲେ ଆଉ ଲକ୍ଷ୍ମଣ ସଙ୍ଗେ ତାଙ୍କର ଭେଟ ସାକ୍ଷାତ କଲେ। କଲେ ଗୋ। ଏବଂ ଇନ୍ଦ୍ରଜିତ ଇନ୍ଦ୍ରଜିତଙ୍କର ତାଙ୍କର ଦେହକେ ନେଇକରି ସୁଲୋଚନା ତାଙ୍କର ଲଙ୍କାରେ ଆଙ୍କିଥିଲେ। ହଁ, ହଁ। ଆଗୋ ଏହିପରି ଆଜ୍ଞା ପୁରାଣ ଦେଖ ରାମାୟଣକୁ। ଗୀତ କହେ ରମାକାନ୍ତ, ଶୁଣ ଶୁଣ ସଭାକୁ। ନାନୀ ଲୋ। ତ ଏହି ପ୍ରକାରେ ରାମାୟଣ ରସ। ହଁ। ନାନୀ ଲୋ। ତ କାଣା ହେଲା ବନି? କାଣା ହେଲା ଗୋ? ହରି ନାମେ କି ରସ ଅଛି? ହଏ, ହଏ। ପାନ କଲା ଲୋକ ସିନା ଜାଣିଛି। ଜାଣିଛି। ଆଗୋ ହରି ନାମ ଯେ ଇ ସଂସାରରେ ସାର। ଆଗୋ ହରି ନାମକୁ ଧରି ଭବୁ ହୁଅ ଉଦ୍ଧାର। ହଏ ଗୋ। ଅସ୍ମିତା ବାଳକ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହୋ ଏକବାର। ହରି ବୋଲ। ସେ ଅସ୍ମିତା ବାଳିକାକୁ ମା ସରସ୍ୱତୀ ବିଦ୍ୟା ପ୍ରଦାନ କରନ୍ତୁ, ବୋଲ ଆନନ୍ଦେ ସାଗର ଏକବାର। ଆଗନ୍ତୁ ରାଜବହୁଳ ପୁରୁଷ କଳାର ସିଦ୍ଧି, ଆର୍ବାଶ୍ଚରଣಂ ଦୁଷ୍ଟ ବିନାଶ ହେତୁ, ହରି ଦଦ୍ୟ ଗୋବିନ୍ଦಂ ଚରଣାରବିନ୍ଦಂ। ବୋଲେ ଜୟ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବ ତୁମେ। बोलो भारत माता की ଜୟ। ସେଥିର୍ ପାଇଁ ଭାଗବତ ଗୀତାରେ ଗୁଟେ କଥା ଲେଖା ହେଇଛି। କାଇଁ କଥା ଲେଖିଲେ? ରୁଚୁ ନ ରୁଚୁ ଖାଅ ପିତା, ପିତା। ଜାଣ ନ ଜାଣ ପଢ ଗୀତା। ଆର୍ ଜଣେ 50, 50।